ବିହାରୀ ମଲ୍ଲିକ। ମୁଇଁ ଆଇଥିଲି କାଠ୍ ଝାଣ୍ଟି କରି ଆମର୍ ଗାଁ ନର୍ସରୀକେ, ବଏଲେ ସମଲେପଦରର୍ ନର୍ସରୀକେ। ବଏଲେ ସେନ ଡବେଲ୍ କୁଆଁଟେ ଅଛେ, ସେ କୁଆଁନ ଗୁଟେ ମଣିଷଟେ ପଡ଼ିଥିଲା। ବଏଲେ ଭଗବାନ, ଭଗବାନ ବୋଲି ରଡୁଥିଲା। ସେ ଠାନ୍କେ ମୁଇଁ ଅମରି ପଡ଼ଲି। ଆଉ ମତେ ଘିଚ୍ ବଏଲା ଯେ ମୁଇଁ କିସୁନି ଧରି ଲୋକଙ୍କୁ ଡାକି ଆନୁଛେଁ, ଆଉ ତୋତେ ଘିଚ୍ମି ବଏଲି। ଆଉ ଲୋକ୍ ବାକ୍ ଡାକି ଆନଲି ସମଲେପଦର ଗାଁନୁ, ଆରୁ ଲୋକ୍ ସେନ ବିଚାର୍ କଲେ ଯେ ଥାନାକେ ଟିକେ ଜନାମା, ଥାନା ବାବୁ ଆସ୍ଲେ ଟିକେ ଘିଚ୍ମା ବୋଲିକିରି କହେଲେ। ଆଉ ଥାନା ଆସ୍ଲା, ଦମକଲ୍ ଆସ୍ଲା, ଆଉ ତାହାକେ ଘିଚାଘୁଚି କରି କରି ହସ୍ପିଟାଲ ନେଇଛୁଁ। ଠିକ୍ ଅଛି। ହଁ, ଆପଣ ନା, କିଛି ନୁହେଁ, ହେବ, ହେଲା। ହେଲା, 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 ଚାଲ। ଇଆଡ଼େ କୁରକୁରେ ନିଅ। ଦେଖ, ଗଦେ କୁ ହେଇଯିବା। ସିଆଡ଼େ ଘିଚି ନିଅ, ଖଣ୍ଡି ରଖ ନାଇଁ। ହଁ, ଗୋଡ଼ ପାନି ହେନ୍ତା ନାଇଁ ହେଇଯାଏ। ଗୁଡ଼ଗୁଡ଼ି ପାଖେ ଧରିନି ତ। ଧରି ନିଅ, ହେଟା। ହେଟା ବାଲାନ୍ସ ନାନ ନେ। ଗୋଡ଼ ବି କାମ ନାଇଁ କରେ ନେ। ସିଆଡ଼େ ନେଇଯାଅ, ସିଆଡ଼େ ଘିଚି ନେଇଯାଅ। ହେଲେ ଧଇନେ ତ ଦେଖ, ପଡ଼ି ପୁଡ଼ା ଯିବେ ଫେର୍ ଇଆଡ଼େ। ସିଆଡ଼େ ନେଇଯାଅ, ସିଆଡ଼େ ନେଇଯାଅ। ସିଆଡ଼େ ଯେ ଦିଅ। ଏଠି ବୁଡ଼ା ନାଇଁ, ମୁଣା ମୁଣା ହେଲେ। କ୍ଲିୟର ହେବା, ଜହ ଯିବି ନେଇ ଆସିବୁ, କେତନି ଯିବି ଯିବି ହେଇଯିବା। ହ୍ୟାଲୋ, ଟିକେ କେତେବେଲେ ଲାଗ୍ବା ଯେ? ହଁ, ମୁଇଁ ଜାନିଛେଁ। ବସ ତମେ। ସେଟା, ନାଇଁ, ନାଇଁ, କାଇଁ ଘିଚୁଛ? ତମେ ବସ। ତମେ ବସ, ତଲେ ବସ। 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 ପୁରା ବସ, ଝୁଲ। ରହ। ରହ, ଏନ୍ତା ରହ। ରହ, କାଇଁ ଘିଚ, ରହ। ହଁ, ମାରିଛ। ଉଠ, ଏଇଟା ଫିଲ୍ମ করে, ବାବା, ଉଠ। ସେଟା ଦେଖ, ମାଡ଼ି ତ ହେ ବେଲ୍, ସେଟା। ରହ, ରହ, ଆଉ ଗୋଟେ ରସି ଦିଅ। କିଛି ନା ହୋ, ତମେ ନାଇଁ, ନାଇଁ, ଠିକ୍ କହୁଛ। ଗୁଟେ ରସି ଦେଇଥିଲେ ସାର୍। ହଁ, କିଛି ନା, ହେବ, ହେଲା। ଏ ବେଶୀ ହଉଛେ, ଗୁଟା ରସି ଆଡ଼କେ ନେଇ ଯାଇଥିଲେ ନାଇଁ ତାକେ, ଚାଲ। ଯାଉ। ହେଲା, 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 ଚାଲ। ଏ, ଏଇଟା, ଏ, କାଇଁ ପଲାଲ, ଧର। ତାର୍ ଗୋଡ଼ ହେନ୍ତା ହେଇଯାଇଛେ ରେ, ଏତ୍କି ଦିନୁ। ବାଲାନ୍ସ ନାନ ନେ। ହେଲେ ଧୀରେ ତ ଦେଖ, ପଡ଼ି ପୁଡ଼ା ଯିବେ ଫେର୍ ଇଆଡ଼େ। ପିଠି ପୁଡ଼ା ନାଇଁ, ମୁଡ଼ା ମୁଡ଼ା ହେଟା। ପିଠି ନାଇଁ ଜନ୍ ବୋଧେ, ପିଠି। ଚପଲ ହେନ ଅଛେ ଆନବ। ହଁ, କିଏ ପଡ଼ି କରି ବି ବ୍ୟାଗ ନେଇଥିବା। କେହି ଜାନବା।